ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବଡ଼ ବଡ଼କା ମାନକୁ ଜୁହାର ଆଉ ସାନ ମାନକୁ ଢେର ସାରା ପ୍ୟାର। ତ ଷ୍ଟାର୍ଟ କର୍ମା ଆଜିର ଆମର ଭିଡିଓ। ଆଜି କିଛି ରେସିପି ନି, ଜଷ୍ଟ ଗୁଟେ ମେଡିସିନ ବିଷୟରେ କଥା ହେମା। ଗୁଟେ ମେଡିସିନ ନି, ଯେନ୍ଟା କି ଏମର୍ଜେନ୍ସି ମେଡିସିନ କିଛି ଛୁଆମାନଙ୍କର ଲାଗି ଘରେ ରଖ୍ସି, ସେ ମେଡିସିନ ବିଷୟରେ କଥା ହେମା। ଆଉ ସେ ମେଡିସିନ ଗୁଡ଼ା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିବି। ଯଦି ଆପଣଙ୍କର ଘରେ ଛୋଟ ଛୁଆ ଅଛନ୍, ତାହେଲେ ଆପଣ ଡକ୍ଟର ସାଙ୍ଗେ କନସଲ୍ଟ କରିକିରା କିଛିଟା ମେଡିସିନ ଆପଣ ନିଜେ ନିଜର ଘରେ ରଖିପାରବେ। ଚାଲନ୍ତୁ, ପହିଲେ ମେଡିସିନ ଦେଖଉଛେଁ, ତାରପରେ ବାକି କଥା। ଇଟା ଦେଖୁନ୍, ଇ ସବୁ ମେଡିସିନ କିନି ମୁଇଁ ମୋର୍ ଛୁଆମାନଙ୍କର ଲାଗି ୟୁଜ୍ କରସି। କେନ୍ ମେଡିସିନ କେନ୍ କାମର ଲାଗି ରଖିଛେଁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ମୋର୍ ଛୁଆମାନେ ତ ଛୋଟ ଛୋଟ ଅଛନ୍, ଆପଣମାନେ ଜାନିଛନ୍। ବାବୁ ଅଛି ମୋର୍ 7 ମାସର ଆଉ ନନି ଅଛି 6 ବରଷର। ତ ଏମର୍ଜେନ୍ସି ମେଡିସିନ ତ କିଛି ରହିବାର କଥା ଘରେ, ସେଥିଲାଗି ଇ ସବୁ ମୁଇଁ ଏମର୍ଜେନ୍ସି ମେଡିସିନ ରଖିଛେଁ। ଆଉ ଚାଲନ୍ତୁ ବତଉଛେଁ ମୁଇଁ କେନ୍ କେନ୍ କାମରେ କେନ୍ ମେଡିସିନ ୟୁଜ୍ କରସିଁ ଏଟା। ପହିଲେ ଷ୍ଟାର୍ଟ କର୍ମା ଆମେ କମନ୍ ମେଡିସିନନୁ। କମନ୍ ମେଡିସିନରେ ପହିଲେ ଆସ୍ବା ଇଟା ନେଜଲ ଡ୍ରପ୍ଟା, ନାକର ଡ୍ରପ୍ ଯେନ୍ ଅଛେ। ତ ଯେନ୍ସି ଛୁଆର ବି ନାକ୍ ବନ୍ଦ ହେଲା ତ ନାଜଲ ଡ୍ରପ୍ ନିହାତି ଜରୁରୀ ଏ। ମୁଇଁ ଦୁଇଟା ରଖିଛେଁ, ଏଇଟା ଗୁଟେ ପୁରୁଣାଟା, ଗୁଟେ ଏକ୍ସଟ୍ରା ନୂଆଟା ରଖିଥିସି। ହଠାତ୍ର ଯଦି ଏଇଟା ସରିଗଲା କହିଲେ ଆଉ ଗୁଟେ କାମ୍ ଦେବା। ଦୁଇଟା ଛୁଆ ଅଛନ୍ତି ନା, ଏକା ସଙ୍ଗେ ଯଦି ଥଣ୍ଡା ସର୍ଦ୍ଦି ହେଲା ମାନେ କାମ୍ ଦେବା କହିକିରା ମୁଇଁ ଦୁଇଟା ରଖିଥିସି। ଆଉ ଏଖେନ୍ ତ ଯେନ୍ ଖରା ମାସ୍, ଆପଣମାନେ କୁଲର୍ରେ କି ଏସିରେ କି ଯିଏ ଯେନ୍ଟା ଯାହାର ଘରେ ଯେନ୍ଟା ୟୁଜ୍ କରୁଛନ୍, ଶୋଉଥିବେ ସେ ହିସାବରେ ଛୁଆକେ କି ଦୁଇଥର ଗଧେଇ ଦେଲେ କହିଲେ ବି କେତେଟା ଛୁଆମାନକେ କିନି ଥଣ୍ଡା ହେଇଯିସି। ଆଉ ସିଜନ୍ ଚେଞ୍ଜ ହେଲା କହିଲେ ବି କେତେଟା ଛୁଆକେ ଥଣ୍ଡା ହେସି, ସରଦ ଗରମ ଟାଇପ୍ର। ନାକ୍ ବନ୍ଦ ହେଇଗଲା ମାନେ ସେ ଛୁଆମାନେ ଆଉ ଶୁଇ ନି ପାରନ୍। ଥଣ୍ଡା ନି ହେଲେ ବି କିନି ନାକ୍ ବନ୍ଦ ହେସି ଖାଲି। ତ ସେନ୍ତାରେ ଛୁଆମାନେ ଶୁଇ ନି ପାରନ୍। ହେଲେ ସେ ଜାଗାରେ ଏନ୍ତା କିଛି ନାଜଲ ଡ୍ରପ୍ ରଖିଥିବେ ଆପଣ ହେଲେ, ନାକରେ ଟିକେ ପକେଇଦେବେ, ଯେନ୍ସି ଛୁଆ ବି ଆରାମସେ ଶୁଇଯିବେ, ବଡ଼ ଛୁଆ ହଉନ୍ କି ଛୋଟ ଛୁଆ ହଉନ୍। ଆମେ ମାନେ ବି ଯେତେବେଲେ ଆମର୍ ନାକ୍ ବନ୍ଦ ହେଇଯିସି ତ ଆମେ ବି ଶୁଇ ନି ପାରୁ ନା ଠିକ୍ ସେ। ତ ସେ ଛୋଟ ଛୁଆମାନେ ତ ଠିକ୍ରେ କହି ନି ପାରନ୍ ନା କି କେନ୍ତା ଲାଗୁଛେ ଆଉ କାଣା ଲାଗୁଛେ। ତ ଏନ୍ତା କିଛି ମେଡିସିନ ଘରେ ରହିବାର କଥା, ଯେନ୍ଟା କି ଛୁଆମାନକେ ଏମର୍ଜେନ୍ସିର ଲାଗି ୟୁଜ୍ ହେବା। ଆଉ ଏଇଟା ଦେଖୁନ୍ ତ, ପୁରା ଇଏ ଅଛେ, ନୂଆ ବି ଅଛେ, ଆଉ ଲେଖା ବି ହେଇଛେ ତିନ୍ ଟାଇମ୍ ପକାବାର ଇଏ କହିକିରା। ଏଇଟା ମୁଇଁ ଡକ୍ଟରନୁ ହିଁ ଲେଖିକିରା ହିଁ ଆନିଥିଲି, ଆପଣମାନେ ବି ଏମିତି କରବେ, ଡକ୍ଟରକେ ପଚାରି ଦେଇକିରା ଆନବେ। ତାରପରେ ହେଲା ଏଇଟା ଇୟର ଡ୍ରପ୍ଟା, ଇୟର ଡ୍ରପ୍ କହେସିଁ, ହଁ, ଇୟର ଡ୍ରପ୍ଟା। ତ ଏଇ ଇୟର ଡ୍ରପ୍ କିନି, ଯେନ୍ତା କି ଛୁଆମାନଙ୍କର ଇନଫେକ୍ସନ୍ ହେଲା କାନରେ କି ବଡ଼ ଛୁଆର କାନେ ମଇଲା ଅଛି, ତ ସେଟା ସଫା କରିକି ନି ହେବା, ଡର୍ ବି ଲାଗ୍ସି ସଫା କରବାର୍ ଲାଗି। ତ ସେ ଜାଗାରେ ଏନ୍ତା ଡ୍ରପ୍ ପକେଇଦେବେ ହେଲେ ସଫା ହେଇକିରା ବାହାରି ଯିବା। ତାରପରେ ଯେନ୍ ଇନଫେକ୍ସନ୍ ହେଇକିରା ପାଚି ଯାଇଥିସି ଛୁଆମାନଙ୍କର କାନ୍, ସେତ୍କି ବେଲେ ବି ଆପଣମାନେ କାଁ କହେସନ୍ ସେ ଦେଇଦେବେ ହେଲେ ଆରାମସେ ଶୁଖିଯିବା କାନ୍ଟା। ଆଉ ଛୋଟ୍ ଛୁଆ ଥିଲେ କିନି, ଯେନ୍ତା ବାବୁ ଅଛେ ଆମର୍, ଛୋଟ୍ ଛୁଆ ଥିଲେ କ୍ଷୀର ପିଇଲା ବେଲେ କି ପାନି ପିଇଲା ବେଲେ କି ଗାଧଲା ବେଲେ ପାନି କେତେବେଲେ କେନ୍ତା ଢୁକି ବି ଯିସି। ଛୁଆମାନେ ପାନି ଥି ଖେଲସନ୍ ନା, ତ ଢୁକି ଯିସି, କାନ୍ଟା ପାଚି ଯିସି। ତ ଏନ୍ତା ମେଡିସିନ୍ କିଛି ରହେଲା କହେଲେ ଆପଣମାନେ ଆରାମସେ ପକେଇ ପାରବେ। ତାରପରେ ଯାଇକିରା ଡକ୍ଟର ପାଖକେ ଯାଇକିରା ଅଲଗା କିଛି ମେଡିସିନ୍ ବି ଆନି ପାରବେ। ତ ଏନ୍ତା ତ ରହେବାର୍ କଥା। ବଡ଼ ଛୁଆମାନେ ବି ଏନ୍ତି କରସନ୍, ପାଏନ୍ ବି ଢୁକି ଯିସି ତାଙ୍କର୍ କାନ୍ରେ, ତ ତାଙ୍କର୍ ଲାଗି ବି ବହୁତ ବଢ଼ିଆ ୟୁଜ୍ରେ ଆସ୍ବା ଏଇଟା। ତାରପରେ ଦେଖଉଛେଁ ଖାଲି ବାବୁ ଲାଗି ଯେନ୍ ମେଡିସିନ୍ଟା ୟୁଜ୍ କରସି। ତ ଇଟା ବାବୁ ଲାଗି ଯେନ୍ ରଖିଛେଁ ମୁଇଁ ପାରାସିଟାମଲ୍ଟା, ଯେନ୍ଟା ବାବୁ ଲାଗି ଇଏ କରସି। ଆଉ ଇତାର୍ ଆଗରୁ ମୁଇଁ ରଖିଥିଲି ଇ ପାରାସିଟାମଲ୍ର P125ଟା, ସେଟା କିନି ମଝିରେ ଘର୍ ଯାଇଥିଲୁ ବେଲେ ଛାଡ଼ି ହେଇଗଲା ସେନେ। ସବୁବେଲେ ମୁଇଁ ଧରିଥିସି ତ ଛୁଆକେ ଭେଲ୍ ଜର୍ ହେଇଯିବା କହିକିନା। ଡର୍ ଲାଗ୍ସି ଅଲଗା ଅଲଗା ଜାଗାକେ ଯିବ ହେଲେ, ପାନି ଚେଞ୍ଜ ହେଲେ ଛୁଆକେ ଜର୍ ହେବା କି କାଣା ହେବା କହିକିନା। ତ ସେତେବେଲେ ଛାଡ଼ି ହେଇଗଲା, ତ ଇଟା ମୁଇଁ ଗୁଟେ ଅଲଗା ଆନିଛେ। ଆଉ ଇଟା ବି ସବୁ ମେଡିସିନ୍ ଯେତ୍କିଟା ବି ମୋର୍ ମେଡିସିନ୍ ଅଛେ, ଅଧିକାଂଶ ମେଡିସିନ୍, ଖାଲି ଗୁଟେ ମେଡିସିନ୍କେ ଛାଡ଼ିଦେଲେ ବାକି ସବୁ ମେଡିସିନ୍ କିନି ଡକ୍ଟରନୁ ଲେଖେଇକି ହିଁ ଆନିଛେ ମୁଇଁ। ଆଉ ଛୁଆକେ ହଠାତ୍ ଜର୍ ହେଲା କି ଯେନ୍ ଇଞ୍ଜେକ୍ସନ୍ ଦେଲା ବେଲ୍କେ ବି ଜର୍ ହେଇଯିସି। ଏତେ ନି ଦେବାର୍ କଥା ପାରାସିଟାମଲ୍, କିନ୍ତୁ ଅତି ଯଦି ଜରୁରୀ ହେଲା, ଅତି ଜର୍ ହେଇଗଲା ଛୁଆମାନକେ, ତ ଟିକେ ଯେନ୍ତା କରି ବି ଦେଇକ୍ ଲାଗ୍ସି, ତ ପାରାସିଟାମଲ୍ ରହେବାର୍ କଥା। କି ଏନ୍ତା କିଛି ଦରଦ୍ ହେଲା ଛୁଆମାନଙ୍କର, ଯେନ୍ତା କି କାନ୍ ଦରଦ୍ ହେସି, ପାଚି ପୁଚା ଯିସି ହେଲେ ସେତ୍କି ବେଲେ ବି ଖୁଏଇ ପାରବେ କି ରାତି ଜର୍ ହେଲା, ରାତି ତ ଅଧା ରାତି ତ ଡକ୍ଟର ପାଖ୍କେ ନେଇ ନି ପାରନ୍। ଆଉ ଏଖେନ୍ର ଟାଇମ୍ରେ ସେ ଭିଡ଼ ଭଡ଼କା ଜାଗାକେ ଛୁଆକେ ନେଇକିରା ବି ଯିବାରଟା ବି ଇଏ ବେଲେ ଡକ୍ଟରକେ ପଚାରି ଦେଇକିରା କିଛିଟା ମେଡ଼ିସିନ୍ ନିଜର୍ ପାଖେ ରଖିଥିବାରଟା ହିଁ ସବୁନୁ ଭଲ୍ ଏ। ତ ମୁଇଁ ଇଟା ବାବୁ ଲାଗି ଇ ପାରାସିଟାମଲ୍ଟା ରଖିଛେଁ। ତାର୍ପରେ ହେଲା ଇ ମେଡ଼ିସିନ୍, ଇଟା କିନି ଅତି ଜରୁରୀ ମେଡ଼ିସିନ୍ଟା, କୋଲିକେଟ୍। ଇ ମେଡ଼ିସିନ୍ କିନି ଛୋଟ୍ ଛୁଆ ଲାଗି, ଯେନ୍ତା କି ବାବୁ ଲେଖେ କି ଜନ୍ମିଥିବା, ଯେନ୍ ନୂଆ ଜନ୍ମିଥିବା ଛୁଆ, ସେଗୁଡ଼ା ଲାଗି ବହୁତ ଜରୁରୀ ଏ ଇ ମେଡ଼ିସିନ୍ଟା। କାଏଁଯେ ଛୁଆଗୁଡ଼ା ଥରେ ଥରେ ବିଲ୍ ବୁଡ଼ବାକେ ବହୁତ କାନ୍ଦସନ୍, ଯେନ୍ତା କିନି ଆମର୍ ଏସିଡ଼ିଟି ହେଇଯିସି, ଅମଲ୍ ହେଇଯିସି, ସେ ଟାଇପ୍ର ଛୁଆମାନଙ୍କର୍ ବି ହେସି। ତ ସେ ଜିନିଷ୍କେ ଆମେ ଜାନି ନି ପାରୁଁ କି କାଏଁଯେ ଛୁଆ କାନ୍ଦୁଛେ, ସେଟା ଛାତି ଜଲୁଛେ କି କାଣା ହଉଛେ, ସେତ୍କି ତ ଜାନି ନି ପାରୁଁ। ହେଲେ ଇ ମେଡ଼ିସିନ୍ ଯଦି ଆପଣ ରଖିଥିବେ ହେଲେ ତାକେ ଟିକେ ଖୁଏଇଦେବେ ହେଲେ ରିଲାକ୍ସ ହେସନ୍। ମୁଇଁ ତ ଇ ମେଡ଼ିସିନ୍ ମୁଇଁ ଛୁଆମାନଙ୍କୁ, ମୋର୍ ବାବୁ କିନି ବହୁତ କାନ୍ଦେ, ମୁଇଁ ଜାନି ନି ପାରୁଥାଇ କି କାଣା ହଉଛି। ତ ଯେତେବେଲେ ଡକ୍ଟର ପାଖ୍କେ ଗଲି ତ ଡକ୍ଟର ଇ ମେଡ଼ିସିନ୍ ଦେଲେ, ଆର୍ ତାର୍ ପରେ କିନି ବହୁତ ରିଲାକ୍ସ ହେଲା ଛୁଆ। ତାର୍ ପରେ ଆଉ ହେତେ କନ୍ଦା କଟା ନି କଲା। ଆଉ ଏ ଛୁଆମାନଙ୍କର ମଝି ମଝିରେ ହେନ୍ତେ ହେଇଯାଏସି, ଆପଣ ଯେନ୍ଟା ଖାଉନ୍ ଚାହେ ନି ଖାଉନ୍, ଯେନ୍ତା କି ଇଟା ଖାଇଲେ ଏନ୍ତା ହେସି, ସେଟା ଖାଇଲେ ସେନ୍ତା ହେସି କହିକିରା ଗାଁ ମାନଙ୍କରେ ବହୁତ କଥା କହେସନ୍। ବଡ଼ ଲୋକମାନେ ଯେନ୍ମାନେ ବି ଅଛନ୍, ସମସ୍ତେ ଇଟା ନି ଖାଇବୁ, ସେଟା ନି ଖାଇବୁ କହେସନ୍। କିନ୍ତୁ ଯେନ୍ଟା ଖାଉନ୍ ନି ଖାଉନ୍, କିଛିଟା ଇଏ ଅଛେ, ଛୁଆମାନେ ନିହାତି ତାଙ୍କେ ଗ୍ୟାସ୍ ହେଇଯିବା କି ଯେନ୍ ଏସିଡ଼ିଟି ହେଇଯିବା। ତ ମୁଇଁ ହେନ୍ତେ କେତେ ଥର କଣ୍ଟ୍ରୋଲ ବି କଲି, ତାର୍ ପରେ ବି ହେଲା, ତ କାରଣଟା ଜନା ନି ପଡ଼ଲା, କାଏଁଯେ ଛୁଆ କାନ୍ଦୁଛେ ଏଟା। ତ ଇ ମେଡ଼ିସିନ୍ ଯେତ୍କି ବେଲେ ଡକ୍ଟର ନିକେ ଗଲି, ଇ ମେଡ଼ିସିନ୍ ମତେ ଲେଖିକି ଦେଲେ, ଆଉ ତାପରେ ଛୁଆ ମୋର୍ ପୁରା ରିଲାକ୍ସ ହେଇକି ରହେଲା। ଏଖେନ୍ ବି ତାକେ ଯଦି ପେଟ୍ଟା ତାର୍ ଭଲ୍ ନି ଲାଗ୍ବା ଲେଖେ ମତେ ଲାଗ୍ବା, ତ ମୁଇଁ ଇଥିରୁ ଡ୍ରପେ କେତେ ଦେଇଦେସି ତାକେ, ଆଉ ତାର୍ପରେ ସେ ତାକେ ରିଲାକ୍ସ ଲାଗ୍ସି। ଏଖେନ୍ ଖାଉଛେ ନା ବାହାରନିଆ ଜିନିଷ୍ ବେଲକେ ତାକେ ତ ଯେନ୍ତା କରି ହେଲେ କେତେବେଲେ ଗ୍ୟାସ୍ ହେବା, କାଣା ହେବା, ସବୁବେଲେ ଠିକ୍ ଠିକନା ନି ଥାଏ ନା। ଆର୍ ନିହାତି ଆପଣମାନେ କିନି ଡକ୍ଟରକେ ପଚାରିକରି ଯଦି ବାବୁ ଲେଖେ ଛୋଟ୍ ଛୁଆ ଅଛି, କୋଲିକେଟ୍ଟେ ଘରେ ରଖୁନ୍ତୁ। ତାର୍ପରେ ଆଉ କେନ୍ ମେଡ଼ିସିନ୍ ଅଛେ ଦେଖଉଛେଁ ବାବୁ ଲାଗି। ଇଟା ହେଲା ବନିସନ୍। ବନିସନ୍ ବି ହଜମ୍ର ଲାଗି ଏ। ଲେକିନ୍ ହଜମ୍ ଲାଗି ବି ଇ ମେଡ଼ିସିନ୍ କିନି ବାରମ୍ବାର ନି ଦେବାର୍ କଥା। ବନିସନ୍ ହେଲା, ତାପରେ ଗ୍ରାଇପ୍ ୱାଟର୍ ହେଲା, ଇ ସବୁ କିନି ବାରମ୍ବାର ନି ଦେବାର୍ କଥା। ଯଦି ବାରମ୍ବାର ଆମେ ଦେମା କିନି ହେଲେ ଛୁଆର ଯେନ୍ ହଜମ୍ କରବାର୍ ନିଜର୍ ତାକତ୍ଟା ନି ରହେ। ସେଥିର୍ଲାଗି ଯେନ୍ସି ମେଡ଼ିସିନ୍ ଗୁଟେ ଆମେ ନିଜେ ଖାଏଲା କି ଛୁଆମାନକେ ଦେଲା କଲେ ସେଥିର୍ ଆଦତ୍ ପଡ଼ିଯିସି ନା। ଖାଲି ଯଦି ଆମେ ମେଡ଼ିସିନ୍ରେ ହିଁ ତାର୍ ହଜମ୍ କର୍ମା ହେଲେ ଛୁଆ କେନୁ ଆଣୁ ହଜମ୍ କରିକି ଶିଖ୍ବା? ତ ସେଥିର୍ଲାଗି ଇଟା ବି ଦରକାର୍ ପଡ଼ବା ହେଲେ ଦେବେ। ବାକି ଇଟା ବି ଭଲ୍ ମେଡ଼ିସିନ୍ଟା, ଛୁଆ ଆରାମସେ ହଜମ୍ କରି ପାରବା, ଗ୍ୟାସ୍ ଫ୍ୟାସ୍ ବି ନି ହୁଏ। ଆଉ ଗ୍ୟାସ୍ର ଲାଗି ସବୁନୁ ମୁଇଁ କହେବି କି କୋଲିକେଟ୍ଟା ରଖ୍ବେ, ଆଉ ବନିସନ୍ଟା ହଁ ହେନ୍ତେ ରଖିଥିବେ। ଦୁଇଟା ମେଡ଼ିସିନ୍ଟା ବହୁତ ଭଲ୍ ଏ। ଆଉ ବନିସନ୍ ତ ସମସ୍ତେ କହେସନ୍, ତ ମୁଇଁ ଦୁଇଟା ଛୁଆ ବେଲକେ ନନୀକେ ବି ଖୁଏଇଛେଁ, ଆଉ ଏଖେନ୍ ବାବୁକେ ବି ମଝି ମଝିରେ ଖୁଆସିଁ, ହପ୍ତେରେ ଦୁଇଥର କେତେ ଦେଇଦେସି ମଝି ମଝିରେ। ଆଉ କୋଲିକେଟ୍ଟା ଏମର୍ଜେନ୍ସି, ଯେତ୍କି ବେଲେ ତାକେ ବେଶୀ ଭଲ୍ ନି ଲାଗ୍ବା ଲେଖେ ମତେ ଲାଗ୍ବା, ସେତ୍କି ବେଲେ ଦେବି। ଗ୍ୟାସ୍ର ଲାଗି ତାର୍ ପେଟ୍ ଟାଣୁଛେ ଲେଖେ ଲାଗ୍ବା, ସେତ୍କି ବେଲେ ମୁଇଁ ଦେସି। ତ ଏଇଟା ତ ସର୍ଲା ବାବୁର ମେଡ଼ିସିନ୍। ଏଖେନ୍ ଦେଖାବି ନନୀ ଲାଗି କାଣା ରଖିଛେଁ ଯେ। ତ ନନୀ ଲାଗି କିନି ଇ ଦୁଇଟା ମେଡ଼ିସିନ୍ ରଖିଛେଁ, ଆଉ ଇତାରନୁ ଅଲଗା କିଛି ମେଡ଼ିସିନ୍ ନି ରଖି ତାର୍ ଲାଗି। ଏଇଟା ହେଲା ଯେନ୍ ପାରାସିଟାମଲ୍ P250। ଏଇଟା କିନି ତାପନେ 3 ବରଷ୍ର ଥିଲା ବେଲନୁ ଇ ମେଡ଼ିସିନ୍ ଆମେ ୟୁଜ୍ କରୁଛୁଁ। ଆଉ ଏଥି କେତେ କ୍ୱାଣ୍ଟିଟିରେ ଦେବାର୍ କଥା, କେତେ ଏଜ୍ର ଛୁଆକେ, ସବୁ ଲେଖା ହେଇଛେ। ଆଉ ସେ ହିସାବରେ ଆମେ ତାକେ ଦେସୁଁ। ଟିକେ ଫୋକସ୍ ନି କରବାର୍ କ୍ୟାମେରା। ତାର୍ କ୍ୱାଣ୍ଟିଟି ଯେନ୍ଟା ଏଜ୍ ହିସାବରେ ଲେଖା ହେଇଛେ, ସେଟା ଦେଖାବି କହୁଥିଲି, ଟିକେ କରି ଇଏ ହଉଛେ, ଦେଖଉଛେ ରହୁନ୍। ଦେଖୁନ୍, ଏଜ୍ ହିସାବରେ ପୁରା ଲେଖି ଦିଆ ହେଇଛେ, କେତେ ml କେତେ ଦେବାର୍ କଥା। ତ ସେ ହିସାବରେ ମୁଇଁ ତାକେ ଦେସି। ଆଉ ନନୀ ଟିକେ ଟାବଲେଟ୍ଟା ଖାଇକି ନି ଜାନେ, ସେ ତ ବୋଲେ ତାକେ ଟନିକ୍ଟା ହିଁ ଠିକ୍ ରହେସି। ତ ହେଥିଲାଗି ମୁଇଁ ପାରାସିଟାମଲ୍ର ଟନିକ୍ଟା ଦେସି। ଆଉ ଇଟା ହେତ୍କି ଦିନୁ ହିଁ ତାର୍ ଲାଗି ୟୁଜ୍ କରୁଛୁଁ ହିଁ କରୁଛୁଁ। ଆଉ ଡକ୍ଟରନୁ ଇଟା ବି ଡକ୍ଟର ଯେତେବେଲେ ଇଏ ହେଇଥିଲା, ତାକେ ଜର୍ ହେଇଥିଲା, ଲେଖି ଦେଇଥିଲେ। ତାର୍ ପରେ ହେଇ ଏଟା ହିଁ ଆମର୍ ବାରମ୍ବାର ଆନିକିରି ଯଦି ଇଏ ହେଲା କହିଲେ ଫିର୍ ଆମେ ଆନିକିରି ରଖୁଛୁଁ। ଇଟା ହେଲା ହନିଟୋସ୍। ହନିଟସ୍‌ଟା କିନି ଥଣ୍ଡାର ଲାଗି, ବାକି ଇଟା ଡକ୍ଟର ଇଏ ନି କରି, ଇଟା ଡାବରର ଆୟୁର୍ବେଦିକ ମେଡିସିନଟା କହିକିରି ଆମେ ରଖିଛୁଁ। ଇଟା ତାର୍ ଲାଗି ବୋଲିକିରି ନି, ଆମର୍ ଲାଗି ବି ୟୁଜ୍ କରସୁଁ। ଏଥି ତୁଲସୀ, ଯେନ୍ ଶୁଣ୍ଠି, ଅଶ୍ୱଗନ୍ଧା, ଇ ସବୁ, ସେ ମୁଲେଠି, ଇ କାଁ କାଣା ଯେନ୍ ନି କହେସନ୍ କାଁ, ଇ ସବୁ ଅଛେ ଆଉ ଭଲ୍ ଏ କହିକିରା ଆମେ ଇଟା ୟୁଜ୍ କରସୁଁ। ଇଟା ବି ବେଶୀ ନି ଦଉଁ। ଯଦି ବେଶୀ ଖାଁସି ତାକେ ଇଏ ହଉଛେ, ରାତି ହେଇଗଲା ଖାଁସି, କି ଡକ୍ଟର ଆମର୍ ନିନ, ଯେନ୍ ଡକ୍ଟରକେ ଆମେ ଦେଖାସୁଁ, ସେ ଡକ୍ଟର ନିନ ବେଲେ ତାକେ ଇ ମେଡିସିନଟା ଆମେ କିଛି ଦିନ, ମାନେ ଦିନେ ଦୁଇ ଦିନର ରିଲାକ୍ସିଂ ଲାଗି ଦିଆହେସି। ଆଉ ତାର୍ ପରେ ଯାଇକିରା ଅଲଗା ଫିର୍ ଡକ୍ଟରକେ ଦେଖାସୁଁ। ଦେଖୁନ୍, ଇଟା ସବୁ ଲେଖା ହେଇଛେ, ତୁଲସୀ, ମୁଲେଠି, ବନସ୍ପା କହିକିନା। ତ ଇ ସବୁ ଏଥି ଥିସି ବୋଲିକିରା ମୁଇଁ ତାକେ ଟିକେ ଦେସି ଇଟା। କାଏଁଯେ କି ତୁଲସୀ, ମହୁ ଇ ସବୁ ଇମ୍ୟୁନିଟି ପାୱାରକେ ବି ବଢ଼ାସି। ଆଉ ଇ ସବୁକୁ ଖାଁସି, ଥଣ୍ଡା ଇ ସବୁକେ ଠିକ୍ କରବାର୍ ଲାଗି ଠିକ୍ ଥିସି ନା, ତ ସେଥିର୍ଲାଗି ଇଟା ଦେସି ମୁଇଁ ତାକେ। ଆଉ ତାର୍ ଲାଗି କିନି ଆମେ ବେଣ୍ଡେଡ୍ ରଖିଥିସୁଁ, ବେଣ୍ଡେଡ୍ ଆଉ ଡେଟଲ୍। ବେଣ୍ଡେଡ୍ ଆଉ ଡେଟଲ୍ ମୁଇଁ ଏଥିରେ ନି ଦେଖେଇ, କାଏଁଯେ ସେଟା ଆମର୍ ମେଡିସିନ୍ ଇଏରେ ଅଛେ। ଏସବୁ ଥିଲା ମୋ ଛୁଆମାନଙ୍କର ମେଡିସିନ୍, ଆପଣମାନେ ତ ଦେଖିଲେ। ଆଉ ମତେ କେନ୍ ମେଡିସିନ୍ ରଖବାର୍ କଥା ଆହୁରି ମୋ ଛୁଆମାନଙ୍କର ମେଡିସିନ୍ କିଟ୍ରେ, ସେଟା ଆପଣମାନେ ମତେ ବତାବେ, ଯେନ୍ଟା କି ମୁଇଁ ମୋ ଦୁଇଟା ଛୁଆ ଲାଗି, ଯାହାର ଲାଗି ବି ଆପଣ ଜାନିଛନ୍ କି ଆପଣଙ୍କର ଯଦି ଛୋଟ ଛୁଆ ଅଛନ୍, ୟୁଜ୍ କରୁଛନ୍, ତ ମତେ ସିଓର ବତାବେ କି ମୁଇଁ ସେ ମେଡିସିନଟା ମୁଇଁ ମୋର୍ ଛୁଆମାନଙ୍କର ଲାଗି ୟୁଜ୍ କରବି। ଆଉ ଯଦି ଆପଣକି ମେଡିସିନ୍ ଯେନ୍ ଅଛେ ମୋର୍ ପାଖେ ସେ ସବୁ ଭଲ୍ ଲାଗଲା, ଆପଣଙ୍କର ବି ଛୋଟ ଛୁଆ ଅଛନ୍, ତ ଡକ୍ଟର ସାଙ୍ଗେ କନସଲ୍ଟ କରିକରା କିଛିଟା ମେଡିସିନ୍ ଆନି ଆସୁନ୍। କାଏଁଯେ କି ଏଖେନ୍ କୋରୋନା ଟାଇମ୍ ଏ ନା, ତ ଥଣ୍ଡା ସର୍ଦି ଇଏ ବି କେତେବେଲେ କାଣା ହେବା ଠିକ୍ ନି ଥାଏ, ଫେର୍ ଡକ୍ଟର ଥିବେ କି ନି ପାଖେ ସେଟା ବି କହି ନି ହେବାର୍, କାଏଁଯେ ଡକ୍ଟର ମାନେ ସମସ୍ତେ ଅଧିକାଂଶ କୋରୋନା ଡ୍ୟୁଟିରେ ବିଜି ରହୁଛନ୍। ତ ପହିଲେ କିଛିଟା ମେଡିସିନ୍ ଥିଲେ ପହିଲ ଟ୍ରିଟମେଣ୍ଟଟା ତ ଆମେ କରିପାରମା, ତାର୍ ପରେ ଆଗକେ ଡକ୍ଟର ସାଙ୍ଗେ କନସଲ୍ଟ କରମା। ଏନ୍ତା ନୁହେଁ କି ଆମେ ହିଁ ଡକ୍ଟର ବନିଯିମା, ହେଟା ନି କହେବାର୍ ମୁଇଁ। ଯେନ୍ଟା କି ଯେନ୍ତା ଜର୍ ହେଲା ତ ପାରାସିଟାମଲ୍ ଟିକେ ଦେଇପାରମା, କି କାନ୍ ଦରଜ ହେଲା ଛୁଆମାନଙ୍କର ତ ଡ୍ରପ୍ ଟିକେ ଥିଲା କହିଲେ ଦେଇପାରମା। ଏଇଟା ତ ନର୍ମାଲ ଜିନିଷ୍, ସେଟା ଆମେ କରିପାରମା ନା। ତ ଯଦି ଆପଣକେ ଭଲ୍ ଲାଗିଛେ ହେଲେ ଡକ୍ଟରକେ କନସଲ୍ଟ କରିକିନା ମେଡିସିନ୍ ଆନି ପକୁନ୍। ଆଉ ଯେନ୍ଟା ବି ମତେ ରଖବାର୍ କଥା ସେଟା ମତେ ସଜେଷ୍ଟ କରବେ ଯେ ମୁଇଁ ବି ଆନବି, ଯେନ୍ ମେଡିସିନ୍ ବି ହେବା। ଆଉ ପାଗ୍ ତ ଦେଖୁଛନ୍ ବାରମ୍ବାର ଚେଞ୍ଜ ହଉଛେ, କେତେବେଲେ ବାତ୍ୟା ଆସୁଛେ, କେତେବେଲେ ଖରା ହଉଛେ, କେତେବେଲେ ସେ କୋରୋନାର ଡର୍, ସବୁଆଡ଼େ ଗୁଟେ ଗୁଟେ ଡର୍ ରହୁଛେ। ତ ଛୁଆମାନକେ ତ ବହୁତ ସେଫ୍ଟି ରଖିକେ ଲାଗ୍ବା, ନିଜର ଅପେକ୍ଷା ତ ଛୁଆମାନକେ ହିଁ ବହୁତ ଇଏ କରିକିନା ରଖିକେ ଲାଗ୍ବା। କାଏଁଯେ ବଡ଼ମାନଙ୍କର ଏତ୍କି ଇଏ ଥିସି, ଆମର ଇମ୍ୟୁନିଟି ପାୱାର ଠିକ୍ ଥିସି, ବାକି ଛୁଆମାନଙ୍କର ହେତ୍କି ଇମ୍ୟୁନିଟି ପାୱାର ନାଇଁ ଥାଏ ନା, ସେମାନେ ଏତ୍କି ମାନେ ଇଏ କରି ନାଇଁ ପାରନ୍, ତାଙ୍କର ଅଧିକ ରୋଗ ପ୍ରତିରୋଧକ ଶକ୍ତି ହେତ୍କି ନାଇଁ ଥାଏ। ତ ମେଡିସିନ୍ କିଛି ଘରେ ନିହାତି ରହିବାର କଥା। ଯଦି ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗୁଛି, ଏନ୍ତା କିଛି ଟପିକ୍ ଯଦି ଆପଣମାନେ ଚାହୁଁଛନ୍ ଯେନ୍ଟା କି ଛୁଆମାନଙ୍କର ବିଷୟରେ ନେଇକିରି ଆମେ ବନାବି, ହେଲେ କମେଣ୍ଟ କରବେ। ମୁଇଁ ନେକ୍ସଟ ଭିଡ଼ିଓ ମୋର୍, ହଁ, ରନ୍ଧାବଢ଼ା ତ କରବି, ରନ୍ଧାବଢ଼ା ଛଡ଼ା ଆଉ କିଛି ଏନ୍ତି ଜାନବାର୍ ଲାଗି ଚାହୁଁଛନ୍ ତ ସିଓର କମେଣ୍ଟ କରବେ ଛୁଆମାନଙ୍କର ବିଷୟରେ, ତ ସେଟା ବି ମୁଇଁ ଭିଡ଼ିଓ ବନାବି। ଆଉ ଆଗକେ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ନୂଆ ହେଇକରି ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍।